Audio Jungle. Audio Jungle. Bharat माता की जय। एक देश, एक आइन। Living of standard. ଆମର ଉଦ୍ଦେଶ୍ୟ ହଉଛି ଯେ ଆମେ ଭାରତବର୍ଷରେ ଜନ୍ମ ଲାଭ କରିଛୁ, ଆମେ ହଉଛୁ ଭାରତୀୟ। ଭାରତବର୍ଷରେ ଯେତେ ବି ଲୋକ୍ ଜନ୍ମ ଜାତ ହେଇଛନ୍, ସବେ ଆମର ଭାଇ ବହେନ୍। ଯେନ୍ତା ଗୋଟେ ପରିବାରରେ ଭାଇ ବହେନ୍ର ସମସ୍ତଙ୍କର ବାପା ମାର୍ ପ୍ରତି ଗୋଟେ ସମସ୍ତ ସ୍ନେହ ଆଦର ସମାନ ଥିସି, ଆରୁ ପିଲା ଟୁକେଲ୍ ହେଇକରି ବି ବାପା ପାଖରେ ତାଙ୍କର ସ୍ନେହ ଅର୍ଦ୍ଦଳି ପାଇକରି ସେମାନେ ସମାନ ଅଧିକାରରୁ କେବେ ବି ବଞ୍ଚିତ ନାଇଁ ହନ୍। କେନ୍ ମାନେ ବଞ୍ଚିତ ହେସନ୍ କି କେନ୍ ମାନେ ଅଧିକା ସ୍ନେହ ପାଏସନ୍? ଯେନ୍ ମାନେ ଛୋଟା କଣା ଦିବ୍ୟାଙ୍ଗ ଥିସନ୍, ସେମାନକେ ବାପା ମା ସେମାନକେ ଅଧିକ ସ୍ନେହ କରସନ୍, ଶ୍ରଦ୍ଧା କରସନ୍, ଆଉ ସେମାନକେ ପୋଷଣ ପ୍ରତିପାଳନ ସେମାନେ କରସନ୍। ହେନ୍ତା ଆମର୍ ସମାଜରେ ଆମେ କାଣା ବିନା ମାନେ ବାଧା ବିଘ୍ନରେ ଆମେ ଜନ୍ମ ଲାଭ କରିଛୁ, ଆରୁ ବିନା ବାଧା ବିଘ୍ନରେ ଆମର୍ ମରଣ ବି ହେସି। ଆମେ ଖୋଲା ଭାବରେ ଆଇସୁଁ, ଖୋଲା ଭାବରେ ଯାଇସୁଁ। କିନ୍ତୁ ଇନ ଜନମ ହେଲେ, ପୃଥିବୀ ଉପରେ ଜନମ ହେଲେ ଆମକେ ଗୁଟେ କାମ କରବାକେ ପଡ଼ସି, ହକ୍ ଗୁଟେ ରହିସି ଯେ ଆମେ ଯେନ୍ତା ଜନମ ହେଲେ ଆମର୍ ଦେଶ ପ୍ରତି ସେବା କରସୁଁ, ବାପା ମା ପ୍ରତି ସେବା କରସୁଁ, ଆର୍ ଆମେ ସେନୁର୍ ବି ସ୍ନେହ ଶ୍ରଦ୍ଧା ପାଇସୁଁ। ତ ସେନ ସମସ୍ତଙ୍କର ସମାନ ଅଧିକାର ଥିସି, ସମାନ ଆଇନ ଥିସି। ଭାରତବର୍ଷ ବି ସେଟା ଚାହିଁସି, ଯେକୌଣସି ଦେଶର ସମ୍ବିଧାନ ବି ଚାହିଁସି ଯେ ସମସ୍ତଙ୍କର ଅଧିକାର ସମାନ ଥାଉ, ସମସ୍ତେ ସମାନ ଭାବରେ ବଞ୍ଚନ୍। କିନ୍ତୁ ଇନ ଆମର ଟିକେ ପାତର ଅନ୍ତର ନୀତି, ଟିକେ ଟାଲଟୁଲ ନୀତି ଜୋରଦାର ରହୁଛେ। ଯେନ୍ ମାନଙ୍କର ପ୍ରତି ବି ଥିଲା ଯେ ସେମାନକେ ଏବେ ସେମାନେ ଉପରେ ଉଠଲା ପରେ ସେମାନକେ ବି ଗୁଟେ ବନ୍ଧକ ରଖବା କଥା ଯେ ଏଇମାନେ ବି ଏତ୍କି ଲାଭ ପାଇଲେ ନା, ବାକି ସମାଜରେ, ବାକି ଜାଏତ ମାନଙ୍କର ବି ଯେନ୍ ଲୋକମାନେ ଟିକେ ପଛୁଆ ରହିଯାଇଛନ୍, ଆର୍ଥିକ ଦୃଷ୍ଟିରୁ ହଉ କି ସାମାଜିକ ଦୃଷ୍ଟିରୁ ହଉ କି ସ୍ୱଚ୍ଛଳତା ଦୃଷ୍ଟିରୁ ହଉ, ସେମାନକେ ବି ଗୁଟେ ସୁବିଧା ମିଲବା କଥା। ଆମେ କୌଣସି ଇନ ରିଜର୍ଭେସନ ରହିଗଲା ଯେ ତାକେ ଆମେ ବିରୋଧ କରୁଛୁ, ସେଟା ନାଇଁ। ଯେନ୍ ମାନେ ରିଜର୍ଭେସନ ପାଇକରି ବି ସେମାନେ ଆଜି ଉପରକେ ଗଲେ ନା, ସେମାନଙ୍କର ପିଲା ଛୁଆ ମାନକେ ବି ରିଜର୍ଭେସନ ମିଲୁଛେ। ଯେନ୍ତା ଆମର OBC ମାନକେ ଗୁଟେ କ୍ରିମିଲେୟାର ସେକ୍ସନ ରଖା ହେଇଛେ ଯେ 6 ଲାଖ ଭିତରେ ଯେନ୍ ମାନଙ୍କର ହେଇଗଲା, ସେମାନଙ୍କର କୌଣସି ସୁବିଧା ନାଇଁ ମିଲେ ନା। ସେନ୍ତା ଅନ୍ୟ ଏବେ ST, SC ଯେନ୍ ମାନେ ରହୁଛନ୍, ସେ ଭିତରେ କୌଣସି କ୍ରିମିଲେୟାର ନାଇଁ ନା। ଗୁଟେ ଲୋକ ଯଦି IAS officer ହେଇଗଲା କି IPS officer ହେଇଗଲା, ତାର ପୁଅ ଝିଅ ବି ସେ ଅଧିକାର ସେ ପାଇତେ ଗଲା। କିନ୍ତୁ ଅନ୍ୟ ସମାଜର ଯେନ୍ କାଷ୍ଟର ଅନ୍ୟ ଲୋକମାନେ ବି ଅଛନ୍, ବିଭିନ୍ନ ଜାତିର ଲୋକ ଅଛନ୍, ଧର୍ମର ଲୋକ ଅଛନ୍, ଏବେ ମାଇନରିଟି କମ୍ୟୁନିଟିର ଲୋକ ବି ଅଛନ୍, ସେମାନକେ ସେ ସୁବିଧା ନାଇଁ ମିଲବାର। ତ ଆମେ ଚାହୁଁଛୁ, ଆମର ଦେଶ ସ୍ୱାଧୀନ ହେଲା ଦିନଠୁ ଆମର ଲୋକମାନେ ଯେନ୍ ମାନେ ସୁବିଧା ପାଇଗଲେ ନା, ସେମାନେ ଆଗକେ ବଢ଼ିଗଲେ ନା। ବାକି ଯେନ୍ ଲୋକମାନେ ଛାଡ଼ି ହେଇଯାଇଛନ୍, ସେମାନେ ବି ଆମର ସମ୍ବିଧାନ ଅନୁସାରେ ଯେନ୍ ଆର୍ଟିକିଲ ଅଛେ, ସେ ଆର୍ଟିକିଲ ହିସାବରେ ସେମାନେ ଆଗକେ ବଢ଼ନ୍, ଆଉ ସେମାନକେ ବି ସୁବିଧା ଦିଅନ୍, ସେମାନେ ମୌଳିକ ସୁବିଧାରୁ ସେମାନେ ବି ବଞ୍ଚିତ ନାଇଁ ହୁଅନ୍। ଏଇଟା ହଉଛେ ଆମର ଆଜିର ମୁଖ୍ୟ ଉଦ୍ଦେଶ୍ୟ ଏ। ଆର୍ ଯେହେତୁ ଏଇଟା ଆମର ଭାରତବର୍ଷ ଏ, ଗୋଟେ ସମ୍ବିଧାନ ହଉଛେ, ସମ୍ବିଧାନକେ ଆମେ, ଆମର ଭାରତ ସ୍ୱାଧୀନ ହେଲା ଠାନୁ 1950 ମସିହାରେ ଯେତେବେଲେ ଆମେ ସମ୍ବିଧାନ କାର୍ଯ୍ୟକାରୀ ହେଲା, ସେ ଦିନ ଠାରୁ ଆମେ ସମ୍ମାନ ଦେଇ ଆସୁଛୁ। ଆଉ ଆମେ ଏବେ ଚାହୁଁଛୁ ଯେ ସମ୍ବିଧାନ ଆମକେ ସମ୍ମାନ ଦିଅନ୍, ଆଉ ଆମେ ଇଜ୍ଜତର ସହିତ ଆମେ ବଞ୍ଚବା ଲାଗି ସେ ବି ଆମକେ ଗୋଟେ ଅଧିକାର ଦିଅନ୍। ହେଥିର୍ ଲାଗି ଆମର ନାରା ହଉଛେ ଯେ ସମାନ ଅଧିକାର ଆଉ ସମାନ ଆଇନ।